ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଜୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଇହାଛିନି ମୁଇଁ ଯାଉଛେଁ, ଶାଢ଼ୀର ଫଲ୍ ଲଗାବାର ଅଛେ, ତ ଫଲ୍ ଲଗେଇ। ତ କେନ୍ତା କରି ମୁଇଁ ଫଲ୍ ଲଗାସିଁ ଯେ ଆପଣମାନେ ବି ଦେଖୁନ୍, ଆଉ ଆପଣମାନେ ବି ନିଜେ ଘରେ ବସିକରି ଫଲ୍ ଲଗେଇ ପାରବେ। ତ ପହେଲା ତ କାଣା କରାଯାଏସି ଯେ ଫଲ୍କେ, ସେଇଟା ଆଗୁ ଦେଖିବେ। ପହେଲାରୁ ମୁଇଁ ଭିଡ଼ିଓକେ ସେୟାର କରୁଛେଁ, ମୁଇଁ କେନ୍ତା କରସିଁ ଯେ ସେଟାକେ। ତ ଚାଲୁନ୍, ଆଉ ଭିଡ଼ିଓଟା ପୁରା କଣ୍ଟିନ୍ୟୁ କରିଥିବେ। ତ ଇଟା ଦେଖୁନ୍, ଶାଢ଼ୀର ଫଲ୍, ଯେନ୍ଟା କି ଗ୍ରୀନ୍ କଲର୍ର ଶାଢ଼ୀ କିନି, ତ ମୁଇଁ ଗ୍ରୀନ୍ କଲର୍ଟା ଅନେଇ କରିଛେଁ। ଯେନ୍ତା ଶାଢ଼ୀର ଧଡ଼ି ଥିବା ନିକେଁ, ଶାଢ଼ୀରେ ଯେନ୍ତା ଧଡ଼ି ଥିବା, ହେ ପ୍ରକାର ଫଲ୍ ଆମକୁ ଆନବାର୍କେ ପଡ଼୍ସି। ତ ହେଥିର୍ଲାଗି ମୁଇଁ ଫଲ୍ ଆଉ ଅସ୍ତର୍ ନିକେଁ ଘରେ ନାଇଁ ରଖେଁ। ତ ଇଟା ଦେଖୁନ୍, ମୁଇଁ ଖୁରିଟେ ଆନିଛେଁ। ତାପରେ ଇଟା ପାଏନ୍ ଗିଲାସେ ଦେଖୁନ୍, ସାଧା ପାଏନ୍। ଆଉ ଇଥିରେ ମୁଇଁ ଇହାଛିନି ଦେମି, ଟିକେ ନୁନ୍ ପକେଇଦେମି। ଦେଖୁନ୍, ନୁନ୍ ପକେଇଦେଲେ ନିକେଁ ତାର୍ କଲର୍ ଯଦି ଯାଉଥିବା ତ ରହିଯିବା, ତ ଭଲ୍ ତାମାନେ ହେସି ବି ଆଉ ଜନା ବି ପଡ଼ିଯାଏସି। ଯଦି କଲର୍ ଯିବା ବେଲେ ଯେତ୍କି ଯିବାର କଥା ଯାଏସି, ଆଉ ତାପରେ ନିକେଁ ନୁନ୍ ପାଏନ୍ରେ ବୁତରି ଗଲେ ଆଉ କଲର୍ ବି ନାଇଁ ଛାଡ଼େନ। ତ ଇଟା ଦେଖୁନ୍, ଏନ୍ତା କରି ଦେଖୁନ୍, ମୁଇଁ ଇଟା ବୁତରେଇ ଦେମି। ଆଉ ଇଟାକେ 5 ମିନିଟ୍ ବାଗି ବୁତାବାର୍କେ ପଡ଼୍ସି। ତ ଦେଖୁନ୍, ଆଉ ଗୁଟେ ଶାଢ଼ୀ ବି ମନ ଅଛେ, କାଲି ଆସିଛେ, ମୁଇଁ ଗାଁ ଯାଇଥିଲି ଆଉ, ତ ହେଟାକେ ମୁଇଁ ଫେର୍ ଘିନେ କଲେ ଯାଇକି ଲଗାମି। ତ ଇଟା ଦେଖୁନ୍, ପୁରା ପିଓର କଟନ୍ର ଫଲ୍ ଏ। ତ ଦେଖୁନ୍, ଇଟା ଯେନ୍ ଯାଉଛେ ନିକେଁ, ଇ ମୋର୍ ବାଗି ପାଏନ୍ ଦେଖୁନ୍, ଇଟା ପଲେଇ ଯିବା ଆଉ ଇଟା ପୁରା ସଫ୍ଟ ହେଇକି ରହିଯିବା। ତ ଦେଖୁନ୍, ଫଲ୍ ବି କେନ୍ତା ଲଗାସନ୍ ଯେ, ଆପଣମାନେ ବି ଘରେ ବସି କେନ୍ତା ଲଗେଇ ପାରବେ, ଭିଡ଼ିଓଟା ଯଦି ପୁରା ଦେଖିବେ ବୋଇଲେ। ତ ଦେଖୁନ୍, ଇଟାକେ ନିକେ ମୁଇଁ ଟିକେ ବୁତରାବାକେ ଛାଡ଼ିଦେମି 5 ମିନିଟ୍ ବାଗି। ତାପରେ ଏଟାକେ ଶୁଖାବାର ଅଛି, ଶୁଖାମା। ତ ଇଟା ଦେଖୁନ୍, ଟିକେ ବୁତରି ଗଲା, 5 ମିନିଟ୍ ବାଗି ବୁତରିଲାନ। ତାପରେ ଏଟାକେ ଦେଖୁନ୍, ଏନ୍ତା କରି ଚିପି କରି ତାପରେ ଟିକେ ଶୁଖାବାର ଅଛି। ପୁରା ମୁଇଁ ଭଲସେ ଦେଖୁନ୍ ଚିପି ଦେଲିନ। ଆଉ କେତେ କଲର୍ ଗଲା ଦେଖୁନ୍, ଏତ୍କି ଗଲା କଲର୍ ପାଏନ୍। ତ ଚାଲୁନ୍, ଏଟାକେ ମୁଇଁ ଖରାରେ ଟିକେ ଶୁଖେଇ ଦେସି। ତ ଯେତେବେଲେ ମୁଇଁ ଶୁଖେଇ ଆସ୍ଲି ନିକେଁ ଭଟାକେ, ହେତେବେଲେ ବର୍ଷା ହଉଥିଲା, ତ ଭାବ୍ଲି କି ଘରେ ପଙ୍ଖାରେ ଟିକେ ଶୁଖେଇ ଦେସି ବୋଲିକିରି। ଆଉ ବହୁତ୍ ଦିନ୍ ହେଲା ଇ ଶାଢ଼ୀଟା ରହି ବି ଗଲାନ, ଦେଇ ନାଇଁ ପାରବାର୍। ନୂଆଖାଇକେ ସେମାନେ ମାଗିଥିଲେ, ବାକି ନୂଆଖାଇ ବାସି ତିଆସି ହେଇଗଲାନ, ତ ହେଥିର୍ ଲାଗି ମତେ ଜଲ୍ଦି ବି ଟିକେ ଦେବାର୍ ଅଛେ। ଫେର୍ ଶାଢ଼ୀ ଆଇଛେ ଯେନ୍ଟା କି ପୁଜୁନ୍ତିଆର୍ ଲାଗି, ତ ମତେ ଜଲ୍ଦି ଫେର୍ ପୁଜୁନ୍ତିଆର୍ ଲାଗି ବି ଘିନାବାର୍ ଅଛେ ନା, ହେଥିର୍ ଲାଗି। ତ ଘିନେଇ କରବାର୍ ଲାଗି ମୁଇଁ ନାଇଁ କେଁ, ଲୋକ୍ ଦରକାର୍, ଯେନ୍ଟା କି କଲର୍ ପଲେ ଯାଇକି ମୁଇଁ ଜିନିଷ୍ ଆନ୍ସି, ନାଇଁ ହେଲେ ଆନିକରି କାଁ କରବ କହ? ସୂତା ବି ନା ଆନେ, ଯେନ୍ଟା କି ବେକାର୍ ହେଇଯାଏସି। ଆଉ ସୂତା ବେଶୀ ଦିନ୍ ହେଲେ ଟିକେ ରଦି ହେଇଯାଏସି ନା, ଆଉ ପୁଟପୁଟିଆ ହେଇଯାଏସି, ତ ହେଥିର୍ ଲାଗି ମୁଇଁ ନା ଆନେ କିଛି। ହେନ୍ତେ ତ ସବୁ କିଛି ମିଲୁଛେ ମାର୍କେଟ୍ରେ, ତ 2-3 ଖଣ୍ଡ ଏନ୍ତା ପଡ଼ିଗଲେ ଧରି ଆଏସି। ତ ଏଇଟା ଦେଖୁନ୍, ଆଇରନ୍ ମାରିଦେଲିନ, ଆଉ ଭଲସେ ଶୁଖଲା। ତାପରେ ଏଇଟା ମୁଇଁ ଆଇରନ୍ ମାରୁଛେଁ। ଆଉ ଗୁଟେ କଥା, ସିପନ୍ର ଫଲ୍ ଲଗାଲେ ନାଇଁ କେଁ ଆଇରନ୍ ମରା ନାଇଁ ପଡ଼େ, ସେଟା ପୁରା ଛାଟେ ଛାଟ୍ ଥିସି ସିପନ୍ର ଫଲ୍। ଆଉ ଯଦି କଟନ୍ର ଫଲ୍ ଲଗାବେ ତ ଆଇରନ୍ ମାରବା ଜରୁରୀ ଏ। ତ ଏଇଟା ଦେଖୁନ୍, ମୁଇଁ ଆଇରନ୍ ମାରି ପକଉଛେଁ। ଆଇରନ୍ ନାଇଁ ମାରଲେ ନାଇଁ କେଁ ବିଲକୁଲ ବି ନାଇଁ ହୁଏ। ତ ଚାଲୁନ୍, ଫେର୍ ଲଗେଇ ବସ୍ମା ଫଲ୍ଟା। ତ ଆପଣମାନେ ବି ଭିଡ଼ିଓଟା ପୁରା କଣ୍ଟିନ୍ୟୁ କରିଥାଉନ୍ ଆଉ ଦେଖୁନ୍ ବି ଫୁଲ୍ ୱାଚ୍ କରି କରି। ତ କିଛି ଆପଣମାନେ ବି ଘରେ ବସିକରି କରିପାରବେ। ତ ଯେନ୍ ମାନେ ପିକୁ କରବାର ଅଛେ ଶାଢ଼ୀକେ, ପିକୁ କଲା ଆଗେ ଦେଇଦେବେ, ପିକୁ କରିପାରବେ। ବାକି ମନ ପିକୁର ମେସିନ୍ ନାଇନ ବା କହୁଥିଲେ ନାନୀ ଘରେ ପିକୁର ମେସିନ୍ ଆନବ ଯ ପିକୁ କରବ ବୋଲିକରି। ବାକି ପିକୁ ବି ନାଇଁ କେଁ କରି ହେବା, ଏଥିରେ ବି ହେସି ବୋଲୁଥିଲେ, ବାକି ମୁଇଁ ନାଇଁ ଜାନି ଟିକେ। ତ ଇଟା ଦେଖୁନ୍, ହୋଲ୍ ବାଗିର୍ ମୁଇଁ ସିଲେଇ ଦେଲିଛେଁ। ହୋଲ୍ କରି କରି ସିଲାବେଲେ ବି ଚଲବା, ଯେନ୍ଟା କି ଧଡ଼ି ମାନେ ତାମାନେ ମୁହୁଁର ସାଇଡ଼୍ ମାନେ ଏନ୍ତା ମୁଇଁ ମାରି ପକାସିଁ, ପ୍ରାୟ ମୁଇଁ ମାରି ଦେସିନ। ଆଉ କେତେ ଲୋକ୍ ନାଇଁ ପିକୁ କରାବାର୍ ଜାତିସି, ବାକି ଏଭେ ପ୍ରାୟ ଲୋକ୍ ଆର୍ ପିକୁ ନାଇଁ କରାବାର୍ ନ। ଆଉ ଏନ୍ତା ଶାଢ଼ୀ ମାନେ ମାରି ଦେନ ବୋଲଛନ୍, ତ ହେଥିର୍ ଲାଗି ମୁଇଁ କହିଦେସି, ଯଦି ପିକୁ କରାବାର୍ ଅଛେ ତ ଅଲଗା କେନ୍କେ ନେଇଯାଅ ବୋଲିକରି। ତ ନାଇଁ ନାଇଁ, ଧଡ଼ିକେ ମାରିଦିଅ ବୋଲବେ। ତ ଇଟା ମୁଇଁ ମାରି ଦଉଛେଁ ଦେଖୁନ୍। ଆଉ ଇଟାକେ ଇହାଚିନି ମୁଇଁ ଇଟା ଲଗାବାର୍ ଅଛେ ଫଲ୍। ତ ଆଉ ଗୁଟେ ଅଛେ ଶାଢ଼ୀ ଆଇଛେ, ଯେନ୍ଟା ସିଫନ୍ ଶାଢ଼ୀ, ତ ସେଟା ନେଇକେଁ ବହୁତ୍ ଟିକେ ଇଟା ହେସି, ତାମାନେ ଅସୁବିଧା ହେସି ଫଲ୍ ଲଗାବାରଟା। ସେଟା କାଣା ହେସି କହ ତ, ଭିତରେ ନେଇକେଁ ଗ୍ୟାସ୍ ରହିକରି ପୁରା ଫୁକା ଫୁକା ହେଇଯାଏସି, ଯେନ୍ଟା କି ଭଲ୍ ନାଇଁ ହୁଏ। ତ ହେତାକେ ନେଇକେଁ ଟିକେ ମେହନତି ଦରକାର୍। ବାକି ଏନ୍ତା ଶାଢ଼ୀ ମାନେ, କଟନ୍ ଶାଢ଼ୀ ମାନେ ନେଇକେଁ ବହୁତ୍ ବଢ଼ିଆ ସେ ଲଗେଇ ହେଇଯାଏସି। ଆଉ ଇଟା ପଟା ଶାଢ଼ୀ ପୁରା ଆରାମସେ ଦେଖୁନ୍ ପଡ଼ି ଯାଉଛେ। ତ ଏଥିରେ କିଛି ଝଞ୍ଝଟ୍ ନାଇଁନ, ଆରାମସେ ଲଗେଇ ବି ହେବା। ତ ଏଟା ଦେଖୁନ୍, ମତେ ଆଜି ଯେନ୍ଥି ହଉ ଲଗେଇକରି ଦେବାର୍ ଅଛେ। ତ ଦୁହି ସାଇଡ଼୍ ଯଦି ଫଲ୍ର ନେଇକେଁ ଏନ୍ତା ତେର୍ଛା ହେଇଯାଇଥିବା, ତ ଏନ୍ତା କରି ଟିକେ ସାଇଜ୍ କରି କାଟି ପକାବେ, ଯେନ୍ଟା କି ସିଲାବାର୍କେ ସୁବିଧା ହେଇଯିବା। ଦେଖୁନ୍, ଯେନ୍ଟା କେରାମେରା ହେଇଯାଇଛେ ଆଉ ମୁଇଁ କାଟି ପକାସି। ମୁହଁ ବି ହେନ୍ତା ହେଇଥିଲେ କାଟିଦେବେ ତ ଭଲ୍ କରି ହେବା। ଯଦି ନାଇଁ ହେଇଥିବା ବେଲେ ତେର୍ଛା ହେଇକିରି ପଲଉଥିସିନ ସିଲେଇ, ଆଉ କାନି ମାନେ ପୁରା ଏନ୍ତା ତେର୍ଛା ବାଗିର୍ ହେଇଥିବା, ତ ବିଲକୁଲ୍ ପିନ୍ଧ୍ଲାକେ ବି ଭଲ୍ ନାଇଁ ହୁଏ। ତ ଯେତ୍କି ଆମକୁ ଛାଡ଼ିକରି ତାମାନେ ଫଲ୍ ଲଗାବାର୍ ଅଛି, ଦେଖିପାରୁଥିବେ ମୁଇଁ କେତେ ଛାଡ଼ଲି ଯେ ଗୁଟେ କାଣ ଆଉ 4 ଆଙ୍ଗୁଲ୍, ତାମାନେ ହେତ୍କି ମୁଇଁ ଛାଡ଼ିକରି ଫଲ୍ଟେ ଲଗେଇ ଦେସି। ଆଉ ଯେନ୍ ମାନେ ଚାହେଁବେ ମୂଲୁ ବି ଲଗେଇ ପାରବେ, ତ ଫାଷ୍ଟରୁ ବି ଲଗାସନ୍ ପ୍ରାୟ ଲୋକକେ ମୁଇଁ ଦେଖିଛେଁ। ଆଉ ମୁଇଁ କେତେ ଜଣଙ୍କରଟା ନେଇକେଁ ଏନ୍ତା ଶୁଣଲି ବି କମ୍ପ୍ଲେନ୍, ଯେନ୍ଟା କି ମତେ କହିଲେ କି ତମେ ଫାଷ୍ଟରୁ ନାଇଁ ଲଗାବା ଆଉ କାଣି ଛାଡ଼ିକି ଲଗଉଛ ବୋଲିକିରି। ହଁ, ତମେ ଯଦି କହେବ ତ ମୁଇଁ ଲଗେଇଦେମି ବୋଇଲି ବି, ଆଉ ନାଇଁ ତାମାନେ ହେତେ ଦୂର୍ ଲଗାଲେ ଭଲ୍ ନାଇଁ ଦିଶେ ବୋଲା ବୋଲି ହେଲେ ତାପରେ ଆଉ ନାଇଁ ଲଗେଇନ ମୁଇଁ। ତ ହେତେ ଦୂର୍ ତାମାନେ ଦିନୁ ବୋଲଛେଁ, ହେତେ ଦୂର୍ ତାପରେ ମୁଇଁ ଲଗେଇ ଦେସି, ଯେନ୍ଟା 7 ଇଞ୍ଚ ହେଲା ଦେଖିଲେ, ତ ହେତେ ନାପିକରି ମୁଇଁ ଲଗେଇ ଦେସି। ତ ପହେଲା ଦେଖୁନ୍ ଦୁହି ମୁହୁଁକେ, ମୁହୁଁ ନାଇଁ କେଁ ଏଟା, ଦୁହି ଧଡ଼ିକେ ଦେଖୁନ୍ ମୁଇଁ ସିଲେଇ ଦଉଛେଁ। ଆଉ ଇଟା ସିଲେଇ ଦେଲେ କାଣା ହେସି କି ଭଲ୍ ହେସି, ଯଦି ସିଲେଇ ଦେବେ ତ ଧରବାର୍କେ ସୁବିଧା ହେଇଯାଏସି, ଆଉ ଭଲ୍ ବି ହେସି ସିଲାଲା ବେଲେ, ତ ଏନ୍ତା ଅସୁବିଧା ନାଇଁ ହୁଏ ଧରଲା ବେଲେ। ତ ଇଟା ଦେଖୁନ୍ ସିଲେଇ ଦେଲି, ଆଉ ଯେନ୍ଟା ନାପ୍ ଦେଇଥିଲି ଦେଖୁନ୍ ଚିହ୍ନାଟେ ମୁଇଁ ଦେଇ ଦେଇଥିଲି। ତ ହେନୁ ନେଇକେଁ ଫାଷ୍ଟରୁ କାନି ଠାନୁ କରି ମତେ 7 ଇଞ୍ଚ ଇଟା ଛାଡ଼ବାର୍ ଅଛେ। ତ କାଣି 4 ଆଙ୍ଗୁଲ୍ ପୁରା ଛାଡ଼ିଦେବେ ବୋଲେ ଆରାମସେ ଲଗେଇ ପାରବେ ବି। ତ ବହୁତ୍ ବଢ଼ିଆ ସେ ଦେଖୁନ୍ ଲାଗିଯିବା। ଆଉ ପହେଲାଟା ନେଇକେଁ ଦେଖୁନ୍ ଯେନ୍ଟା ଲଗଉଛେଁ, ତଲର୍ ଲାଇନ୍ଟା ମତେ ସିଲାବାର୍ ଅଛି। ତ ହେଥିର୍ ଲାଗି ଦେଖୁନ୍ ମୁଇଁ ସିଲେଇ ଦଉଛେଁ। ଆପଣମାନେ ଯଦି ପାଇପିନ୍ର ଶାଢ଼ୀ ଥିବା କି ବର୍ଡ଼ର୍ ବାଲା ଯେନ୍ ତଲେ ନାଇଁ ଥିସି କେଁ, ଟିକେ ଚୁମ୍କି, ଟିକେ ଦେଖି ଚାହିଁକରି ସିଲାବେ, ନାଇଁ ହେଲେ ତ ସୁଜି ଭାଙ୍ଗିଯିବା। ତ ଇଟା ଦେଖୁନ୍ ପାଇପିନ୍ ନାଇନ, କିଛି ନାଇନ, ପୁରା ପ୍ଲେନ୍ ହେଇଛେ ଶାଢ଼ୀ। ଆଉ ବହୁତ୍ ବଢ଼ିଆ ସେ ବି ସିଲେଇ ବି ହଉଛେ। ତ ଦେଖୁନ୍ ପୁରା ଧଡ଼ି ଧଡ଼ିରେ ତାମାନେ ସିଲେଇ ଷ୍ଟିଚ୍ଟା ଯିବା, ସିଧା ସିଧା ଯିବା। ଟିକେ ଯଦି ଇଆଡ଼୍ ସିଆଡ଼୍ ହେଲା ବି ଭଲ୍ ନାଇଁ ହୁଏ, ଫଲ୍ଟା କାଣା ଫୁକା ହେଇକି ତାପରେ ଭିତରେ କୁଞ୍ଚ ପଡ଼ଲା ବାଗିର୍ ହେଇଯିବା। ତ ହେନ୍ତା ହେଲେ ବି ବିଲକୁଲ୍ ଭଲ୍ ନାଇଁ ଲାଗେ। ତ ଦେଖୁନ୍ ମୁଇଁ ପୁରା ଧୀରେ ଧୀରେ ତାର୍ ତାମାନେ ଧଡ଼ିରେ ନଉଛେଁ। ଆଉ ଏଥିର୍ ଲାଗି ମୁଇଁ ଆପଣମାନକୁ ଏଟା ସେୟାର କରୁଛେଁ ଯେ ଆପଣମାନେ ବି ଏନ୍ତା ତାମାନେ ହାତେ ବି ସିଲାଲେ ନାଇଁ କେଁ, ଏନ୍ତା ଆରାମସେ ବସିକରି ସିଲେଇ ପାରେ ପୁରା ଛାଟେ ଛାଟ୍ କରି କରି। ଆଉ ଆଗରୁ ଦୁହି ସାଇଡ଼୍ ସିଲା ପଡୁଥିଲା, ତଲର୍ ଲାଇନ୍ ବି ହାତେ ସିଲଉଥିନୁ, ଉପରର୍ ଲାଇନ୍ ବି ହାତେ ସିଲଉଥିନୁ। ତ ହେତେବେଲେ ନାଇଁ କେଁ, ଦୁହି ଆଡ଼େ ହେମ୍ କରା ପଡୁଥିଲା। ବାକି ଇହାଚିନି କାଣା ହଉଛେ କହ ତ, ମେସିନ୍ରେ ମାରିଦେବ ବୋଲଛନ୍। ଆଉ ଆମେ ତାପରେ ମେସିନ୍ରେ ମାରବାର୍ ବି ଜାନି ଗଲୁ କିନି, ତ ସହଜ୍ ହେଇଗଲା ବି ମେସିନ୍ରେ ମାରବାର୍ଟା। ତ ଏବେ ତ ପ୍ରାୟ ନିକେ ଗଲେ ନାଇଁ କେଁ ଦୁହି ଲାଇନ୍ ମାରିଦେବ ବୋଇଲେନ, ଉପର୍ ଲାଇନ୍ ବି ଖୁଲି ଯାଉଛେ କିନି ଫଲ୍ ମାନେ, ତ ସିଲେଇ ମାନେ, ତ ହେଥିର୍ ଲାଗି ଦୁହି ଫାଲେ ମାରିଦେବ ବୋଲଛନ୍। ତ ଏଇଟା ଦେଖୁନ୍, ବହୁତ୍ ବଢ଼ିଆ ସେ ଦେଖୁନ୍ ମାରି ହେଇଗଲା। ତାପରେ ଇହାଚିନି ମୁଇଁ କେନ୍ତା କରି ରଖୁଛେଁ ଦେଖୁନ୍, ସେଟିଂଟା ମୋର୍ ଦେଖି ଦଉନ୍। ଯେନ୍ ମାନେ ତ ମେସିନ୍ ରଖିଛନ୍ ସେମାନେ ଏନ୍ତା କରୁଛନ୍ କି କାଣା ଯେ ମୁଇଁ ତ ନାଇଁ ଜାନି, ବାକି ଯେନ୍ମାନେ କରୁଥିବେ କରୁଥିବେ, ବାକି ମୁଇଁ ଦେଖୁନ୍ କେନ୍ତା କରୁଛେଁ ଯେ ମୋର୍ ସୁବିଧା ଲାଗି ମୁଇଁ କରୁଛେଁ କହ ତ। ଆପଣମାନେ ଯଦି ପିନ୍ଢାରେ କରୁଥିବେ ବେଲେ ପିନ୍ଢାରେ ବି କରିପାରବେ। ବାକି ପିନ୍ଢାରେ ଟିକେ ମୋର୍ ଜଲ୍ଦି ନାଇଁ ସରେ, ତ ହେଥିର୍ ଲାଗି ମୁଇଁ ମେସିନ୍ରେ ଦେଖୁନ୍ ଚେପା ଠାନେ ଦେଇ ଦେଇକିରି, ତାମାନେ ଚେପା ଦେଇକିରି ତାପରେ ଦେଖୁନ୍ କମ୍ ଶାଢ଼ୀକେ ଆଉ ବେଶୀ ଫଲ୍କେ ତାମାନେ ଧରିକିରି ସିଲାବେ। ବେଶୀ ଶାଢ଼ୀରେ ନାଇଁ ଧରବେ ନା, ବେଶୀ ଫଲ୍ରେ ଧରବେ ସୂତା, ତାମାନେ କପଡ଼ା। ଆର୍ ତଲେ ନାଇଁ କେଁ କମ୍ ଧରିକିରି ଦେଖୁନ୍ ସିଲେଇ ନେବେ। ତ ଏନ୍ତା କରି ସିଲେଇ ବସିବେ ତ ବହୁତ ସୁନ୍ଦର ହେଇକିରି ଆପଣମାନଙ୍କର୍ ଶାଢ଼ୀର ଫଲ୍ ବି ଲାଗିଯିବା। ଆଉ ଏନ୍ତା କରି କିଏ କିଏ ଲଗାସନ୍ କେଁ, ସିଓର କମେଣ୍ଟ ବକ୍ସରେ ଜଣାବେ। ଆଉ ଏଇଟା କେତେ ଦିନ ହେଲା ମୋର୍ ଭିଡ଼ିଓ ବି ନାଇଁ ଯାଉଥାଇ, ଆଉ ଭିଡ଼ିଓ ବି ନାଇଁ କରିପାରବାନ, ଯେନ୍ଟା କି ଛୁଆମାନଙ୍କର ଛୁଟି ହେଇଛେ, ମୋର୍ ବଡ଼ ପୁଅର ଏଇଟା ଅଛି, ପରୀକ୍ଷା ମାନେ ଅଛି, ମେଟ୍ରିକ୍ ପରୀକ୍ଷା, ତ ହେଥିର୍ ଲାଗି ବି ନାଇଁ କରିପାରବାନ। ତ ଏଇଟା ଦେଖୁନ୍, ମୁଇଁ ଏନ୍ତା କରି ଲଗେଇଦେଲି। ଆଉ ଇନା କାଣା ହଉଛେ କହ ତ, ବାଦଲିଆ କରିଛେ ବେଲେ ବର୍ଷା ହଉଛେ, ଯେନ୍ଟା କି କହେଲି ଫଲ୍ ମୁଇଁ ଶୁଖେଇ ଗଲା କି ବର୍ଷା ହଉଥିଲା, ତ ହେଥିର୍ ଲାଗି ଟିକେ ଏଇଟା ମତେ ଅନ୍ଧାରିଆ ଦିଶୁଛେ। ଆଉ ଇ ଜାଗାଟା ବି ହେନ୍ତା ଦିଶୁଥିସି, ତାମାନେ ପୁରା ଅନ୍ଧାରିଆ ଦିଶସି, ପାଖ୍କେ ମେସିନ୍ ଘିଚ୍ଲେ ବି। କାନ୍ଥି ଦେଇଦେଲି କିନି, ତ ହେଥିର୍ ଲାଗି ବେଶୀ ଟିକେ ଅନ୍ଧାରିଆ ଦିଶୁଛେ। ତ ସିଲେଇ ଠାନେ ବଲ୍ ଲଗାବାର୍ କଥା, ବାକି ମୁଇଁ ରାତି ଆଉ ନାଇଁ ସିଲେନ। ଆଉ ହେନ୍ତେ ବି ଭଲସେ ଦିଶୁଛେ ଇହାଚିନି ଦିନ୍ ବେଲିଆ। ଆଉ ଇହାଚିନି କେତେ ବାଜିଛେ? 12:30 କି 1 ପାଖାପାଖି ହେଇଛେ, ତ ହେଥିର୍ ଲାଗି ବହୁତ ବଢ଼ିଆ ସେ ଦିଶୁଛେ, ମତେ ଦିଶୁଛେ କହ ତ। ବାକି ନାନୀ ଘରେ ମେସିନ୍କେ ଆସ୍ଲେ, ସୂତା ଲଗେଇ ଦେବାର୍କେ ପଡ଼୍ସି, ସେମାନଙ୍କୁ ଟିକେ ନାଇଁ ଦିଶେ, ଅନ୍ଧାର ଟାଇପ୍ର ଦିଶେ। ତ ଦେଖୁନ୍, ଏନ୍ତା କରି ମୁଇଁ ଏଇଟା ଦୁଇ ସାଇଡ଼୍ ଲଗେଇ ନଉଛେଁ। ଆଉ ଗୁଟେ କଥା, ଯେନ୍ଟା କି ସୂତା ନିକେଁ ବେଶୀ ନାଇଁ ଧରବେ। ଯଦି ସୂତା ବେଶୀ ଧରଲେ ତ ତାମାନେ ଗୁନ୍ଦିଲବାଟା ବହୁତ ଥିସି, ଚାନ୍ସ ଥିସି, ବହୁତ ଗୁନ୍ଦିଲି ଯାଏସି। ତ ହେଥିର୍ ଲାଗି କମ୍ କମ୍ ସୂତା ଲଗାବେ ପଛେ, ଆଉ ହେନ୍ତେ ପଛେ ପାଞ୍ଚ ଛଅ ଥର ଲଗାବେ ସୂତା, ବାକି କମ୍ କମ୍ କରି ଲଗାବେ ତ ବହୁତ୍ ବଢ଼ିଆ ସେ ହେସି। ଆଉ ଯଦି ବେଶୀ ଧରବେ ତ ମୋର୍ ବାଗି ହେନ୍ତା ଗୁନ୍ଦିଲବା। ତ ମୋର୍ଟା ହେଇଗଲାନ ସବୁଦିନ କରି କରି ଅଭ୍ୟାସ, ତ ହେଥିର୍ଲାଗି ନାଇଁ ଗୁନ୍ଦିଲବା। ଆଉ ଯଦି ବି ଗୁନ୍ଦିଲା ନାଇଁ, ଆଙ୍ଗ୍ଠି ଗୁଟେ ଦେଇଦେବେ, ବୁଢ଼ା ଆଙ୍ଗ୍ଠି, ତାପରେ ଯାଇକିରି ଆପଣମାନେ ଲଗାବେ। ତ ଦେଖୁନ୍, ପୁରା ଭଲ୍ସେ ମୋର୍ଟା ଲଗେଇ ହେଇଗଲା ଫଲ୍। ଆଉ ଦେଖୁନ୍, କେତେ ଜଲ୍ଦି ହେଇଗଲା ନା। ଏନ୍ତା କରି କରବେ ବେଲେ ନାଇଁ କେଁ, 5-10 ମିନିଟ୍ରେ ତାମାନେ ଗୁଟେ ଶାଢ଼ୀ ହେଇଯାଏସି। ଆଗୁ ମୁଇଁ ବହୁତ୍ଟେ ଶାଢ଼ୀ ଲଗଉଥିଲି, ଦିନକ ପାଞ୍ଚ ଛଅ ଖଣ୍ଡ ଶାଢ଼ୀ ଲଗେଇ ଦଉଥିଲି। ତ ହେତ୍କିରି ତାମାନେ ଶାଢ଼ୀ ଆସୁଥିଲା, ବହୁତ୍ଟେ ଆସୁଥିଲା। ତ ଆଉ ଫଲ୍ ଲଗାବାଟା ବେଶୀ ମୁଇଁ ଲଗଉଥିଲି। ଆଉ ଏଇଟା ଦେଖୁନ୍, ଏନ୍ତା କରି ମୋର୍ ଶାଢ଼ୀ ବି ପୁରା ହେଇଗଲା। ତ ମୁଇଁ ଦେଖେଇଦେମି ଆପଣମାନଙ୍କୁ, ପୁରା ହେଇଦଉ। ତାପରେ ଦେଖୁନ୍, ଚେପାକେ ମୁଇଁ କାଢ଼ିଦେଲି ଆଉ ଏନ୍ତା କରି ତାମାନେ କଇଁଚି ବି ଦେଇକରି ମୁଇଁ ସେଟିଂ ସେ ମୋର୍ ହିସାବେ ରଖି ପକାସି। ତ ଏଇଟା ଦେଖୁନ୍, ପୁରା ସିଧା ଭଲ୍ସେ ମୁଇଁ ଘିଚି ଘୁଚା କରି ତାମାନେ ଟାନି ଦଉଛେଁ। ଯେନେ ବି କୁଞ୍ଚ ଥିବା କି ଯେନେ ବି ସିଲେଇର ସୂତା ଟିକେ ଲୁଜ୍ ହେଇଥିବା, ହେଟା ପୁରା ଛାଟ୍ ହେଇଯିବା। ତ ଦେଖୁନ୍, କେନ୍ତା ବଢ଼ିଆ ସେ ଫଲ୍ ମୋର୍ ଲାଗିଗଲା। ଆଉ କେଡ଼େ ସୁନ୍ଦର ହେଲା ଦେଖୁନ୍, କାହିଁ ଫୁକା ବି ନାଇଁ ହେଇ କି କାହିଁ ଏନ୍ତା ପବନ ବି ନାଇଁ ରହିଛେ। ତ ଆଜି ଭିଡ଼ିଓ କେନ୍ତା ଲାଗଲା ଯେ ସିଓର ବତାବେ। ଆଉ ଇନ ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ।